Hello friends, welcome to my new vlog. ଜୟ ମା ମଙ୍ଗଳା। ଥମ୍ବନେଲ୍ ଦେଖିକରି ଜାନି ପାରୁଥିବେ ଆଜି ଆମେ କାହିଁ ଯାଉଛୁଁ ଯେ, ଆର୍ କାଣା କହେମି, ଆମେ ଯାଉଛୁଁ ଆଜି ହୀରାକୁଦ ଡ୍ୟାମ୍ ବୁଲି। ତ ଚାଲୁନ୍ ଯିମା ଆଜି ହୀରାକୁଦ ଡ୍ୟାମ୍ ବୁଲି, କେନ୍ତା କାଣା ଚେଞ୍ଜ ହେଇଛେ, କାଣା ନାଇଁ ସବୁ ଦେଖମା। ତ ଭିଡ଼ିଓରେ ବନି ରହୁନ୍, ଆଗକେ ଦେଖୁନ୍ କେନ୍ତା କାଣା ଅଛେ, କାଣା ଅଛେ, କାଣା ନାଇଁନ। ତ ଚାଲୁନ୍ ଭିଡ଼ିଓରେ ବନି ରହୁନ୍। ଆମର୍ ଜର୍ଣ୍ଣିଟା ଷ୍ଟାର୍ଟ ହେଇଥିଲା ବରଗଡ଼ରୁ, ତ ଆମେ ପହଞ୍ଚି ପରଲୁନ ଇହାଦେ ସମ୍ବଲପୁର। ଏଟା ଦେଖି ପାରୁଥିବେ, ସମ୍ବଲପୁର ଆମେ ପହଞ୍ଚି ଗଲୁନ। ତ ସେ ନଜାରା ମାନେ ଦେଖି ପାରୁଥିବେ, ଆମର୍ ବାଡ଼ା ମାନେ ଯେନ୍ ଦିଆହେଇଛେ, ସେନେ ଆମର୍ ସମ୍ବଲପୁରୀର ସବୁ ଡିଜାଇନ୍ କରାହେଇଛେ। ଦେଖି ପାରୁଥିବେ, ସମ୍ବଲପୁରୀର ସବୁ ଡିଜାଇନ୍ ଅଛେ ଇହାଦେ। ଦେଖି ପାରୁଥିବେ, କଳାକାରୀ ମାନେ କରାହେଇଛେ ସମ୍ବଲପୁରୀ। ଆମର୍ ସମ୍ବଲପୁର ବୋଇଲେ ଆମର୍ ସମ୍ବଲପୁର ମାଏଟ୍ ବୋଇଲେ ପୁରା ସମ୍ବଲପୁର ମାଏଟ୍ ଆଏ। ଦେଖି ପାରୁଥିବେ, ଆମର୍ ଇଟା ସବୁ ଯେତେ ଅଛେ ନାଚ ଗୀତ, ଢୋଲ୍ ମୁହୁରୀର ସବୁ ଅଛେ, ଦେଖି ପାରୁଥିବେ। ତ ଚାଲୁନ୍ ଯିମା, ଆଗକେ ବଢ଼ମା, ଭିଡ଼ିଓରେ ବନି ରହୁନ୍, ଦେଖୁନ୍ ଆଉ ବି ମଜା ଲାଗ୍ବା। ସମ୍ବଲପୁରରୁ ଟିକେ ଆଗକେ ଗଲା ପରେ ବର୍ଷା ହଉଥିଲା, ସେନ ମେଘ ବାଦଲ ବି ଧରିଥିଲା। ତ ଦେଖି ପାରୁଥିବେ, ଝିପ୍ ଝିପ୍ ବର୍ଷା ବି ହଉଛେ, ଆଉ ଗାଡ଼ିର ୱାଇପର ଚାଲିଛେ, ଦେଖି ପାରୁଥିବେ। ମୌସମଟା ସୁହାନା ଥିଲା, ତ କାଁ କର୍ମା, ଟ୍ରାଭେଲିଂର ମଜା ବି ଗୁଟେ ଅଲଗା ଲାଗୁଥିଲା, ଗୀତ ବି ବାଜୁଥିଲା। ତ କାଣା କହେମି, ତ ଚାଲୁନ୍ ଫେର୍ ଘାଏ କହୁଛେଁ, ଭିଡ଼ିଓରେ ବନି ରହୁନ୍। ତ ଚାଲୁନ୍ ଆଗକେ, ଆଉ ବି ଭଲ୍ ଲାଗ୍ବା। ଫାଇନାଲି ଆମେ ପହଞ୍ଚି ଗଲୁ ହୀରାକୁଦ ନିକେ। ଦେଖି ପାରୁଥିବେ, ଇଟା ଯାଉଛନ୍ ଆମର୍ ପାର୍ଟି ବାଲେ ଆଗେ ଆଗେ। ତ ଏନ୍ତା କିଛି ଅଛେ ନଜାରା, ଦେଖି ପାରୁଥିବେ ହୀରାକୁଦରେ। ଇଟା ଦେଖୁନ୍, ସେ ପାଏନ୍ ଯେନ୍ ଆଉଛେ, ଗେଟ୍ ଖୁଲିଛେ, ପୁରା କୁହୁଡ଼ି ବାଗିରୁ ପାଏନ୍ ଆଉଛେ। ଦେଖି ପାରୁଥିବେ, ଧଲା ଫର୍ ଫର୍ କି କେତେ ଦୂରେ ଖାଲି ସେ ପାଏନ୍ଟା ବାହାରୁଛେ, ଦେଖି ପାରୁଥିବେ। ଆଜି ଥିଲା ସଣ୍ଡେ ବେଲେ ଭିଡ଼ ବି ଦେଖି ପାରୁଥିବେ କେନ୍ତା ଅଛନ୍ ଯେ, ଭିଡ଼ ଲୋକ୍ ବି ବହୁତ ଅଛନ୍, ସେଲଫି ନଉଛନ୍, ଫଟୋ ନଉଛନ୍, ଭିଡ଼ିଓ ବନଉଛନ୍, ଯେ ଯାହାର କବାରେ ସେ ମାତିଛନ୍। ଦେଖୁନ୍ କେନ୍ତା ପାଏନ୍ ବାହାରୁଛେ। ତ ଇନୁ ଆମର୍ ସେ ବସିଛେ ଆମର୍ ଟରବାଇନ୍, ତ ଇନୁ ଆମର୍ ବିଦ୍ୟୁତ୍ ଆଏସି, ବିଦ୍ୟୁତ୍ ବାହାରସି ଇନୁ। ତ ଭିଡ଼ିଓଟା କେନ୍ତା ଲାଗଲା ନିଶ୍ଚୟ ଜନାବେ, ଭଲ୍ ଲାଗଲା ଲାଇକ୍ କରବେ, ଆଉ କମେଣ୍ଟ କରବେ କେନ୍ତା ଲାଗଲା ଯେ, ଆଉ ନିଜର୍ ସାଙ୍ଗମାନଙ୍କର୍ ସାଙ୍ଗେ ବି ସେୟାର କରବେ, ଆଉ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଫାଇନାଲ ଆମେ ସବୁ ଦେଖି ସାରଲା ପରେ ତାରେ ଫିରୁଛୁଁ ଘରକେ ଇଟା। ତ ବିନ୍ଦାସ ରହ, ଖୁସ୍ ରହ ସବୁବେଲେ। ଜୟ ମା ମଙ୍ଗଳା। ତ ଚଲୋ, ଦେଖା ହେବା ଆର ଭିଡ଼ିଓରେ।